ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଆଜି ହେଉଛି ମକର ସଂକ୍ରାନ୍ତି। ହ୍ୟାପି ମକର ସଂକ୍ରାନ୍ତି ସମସ୍ତଙ୍କୁ। ସମସ୍ତଙ୍କ ଦିନ ସୁଖେ ଯାଉ, ମଙ୍ଗଳମୟ, ସମସ୍ତଙ୍କର ମଙ୍ଗଳ ହଉ। ଦେଖୁନ୍, ଆଜି ମକର ଚାଉଳ କରବାର୍ ଲାଗି ଏଇଟା ସବୁ ରେଡ଼ି କରିଛି। ଆଜି ଏକାଦଶୀ ବି ଅଛି, ଆଉ ହେଥିର୍ଲାଗି ବୋଲି ଖିଚଡ଼ି ଖୁଚଡ଼ା ତ ନାଇଁ କରୁଁ, ଖିଚଡ଼ି କରୁ ଆମେ, ହେଲେ ମକର ଚାଉଳଟା ପୂଜା କରବାର୍ ଅଛି ବୋଲି ଏଇଟା ସବୁ ପ୍ରିପାରେସନ୍ କରିକି ରଖିଛି। ଆଉ କେନ୍ତା କରୁଛି ଦେଖୁନ୍, ଆପଣମାନେ କେନ୍ତା କେନ୍ତା କରୁଥିବେ। ଏଟା ଅଦା ଟିକେ କାଟିକି ଦେଇ ଦଉଛେ, ମୁଇଁ ଯେନ୍ତା କରସି ହେଟା କରିକି ଦେଖଉଛେ। ହେଟା ନଡ଼ିଆ, ଇଲାଚି, ଗୁଡ଼ ଆଉ ଗୋଲମରିଚ ଆଉ ଲବଙ୍ଗ ଏକା ସାଙ୍ଗେ ଆଘ ଟିକେ ଗ୍ରାଇଣ୍ଡିଙ୍ଗ କରିକିରି ଆଣି ହେବି, ଗୁଡ଼ଟା ଟିକେ ଦେଇକିରି, ତାପରେ ଯାଇକିରି ଯେନ୍ଟା ଯେନ୍ଟା ଦେବାର୍ କଥା କେନ୍ତା କରୁଛି ଦେଖୁନ୍। ଏଟା ଗ୍ରାଇଣ୍ଡିଙ୍ଗ କରି ଆନଲେ କାଣା କି ନଡ଼ିଆଟା, ଗୋଲମରିଚଟା ଟିକେ ଭଲ୍ କରି ଏଟା ଟିକେ କରବି, ଖାଲି ଦରଦର ଖଣ୍ଡିଆ କରବି, ବେଶୀ ନାଇଁ କରେ। ଦେଖୁନ୍ କେନ୍ତା କରିଛି ଯେ, ଏନ୍ତା କରି ଆଣି ଆଇଲି। ଆଉ ପୁରା ପାଲିସ୍ କରିଦେଲେ ଭଲ୍ ନାଇଁ ଲାଗେ ଏଟା। ରାଶି ଭାଜିକି ରଖିଥିଲି, ଦେଲି। ଏଟା ଚାଉଳ ଦୁଇ ମୁଠା, ବଡ଼ ମୁଠାରେ ମୁଠେ ଧୁଇ ଧୁଆକି ରଖିଥିଲି, ବତରେଇ ନାଇଁ, 10 ମିନିଟ୍ ଆଗରୁ ଧୁଇକି ରଖିଦେଇଥିଲି। ତାପରେ ଏଟା ସବୁକେ ଆଣି ଆସିଲି। ଏଟା ବି ଦେଖୁନ୍, ପୁରା ଚିକଣ ନାଇଁ କରି, ପୁରା ଚିକଣ କଲେ ଭଲ୍ ନାଇଁ ଲାଗେ। ଏଟାକୁ ଦରଖଣ୍ଡିଆ କରିକି ବାଟିକିରି ଆଣି ଆଇଲି ସବୁକେ। ସବୁ ନଡ଼ିଆ, ଗୁଡ଼, ଗୋଲମରିଚ ସବୁ ଏଟାରେ ଅଛି, ଅଦା ସବୁ ଏଟାରେ ଦେଇ ଦେଇଛି ଚାଉଳଟାରେ। ଆଉ ଆଖୁ ଦିଅନ୍, ଆଖୁ ଦିଅନ୍, ମେନ୍ ହଉଛି କୁସେରଟା ଦେବାର୍ କଥା ଯେ, ଆଉ ମୁଇଁ ନାଇଁ ପାଇଲି ଏଥର ବୋଲି ଗୁଡ଼ ଦେଇଛି ବୋଲିକିରି ଆଉ ହେତେ କିଛି ଦାୟିତ୍ୱ ନାଇଁ ନେଲି। ଆଉ ଏଟା ଗାଈ ଘିଅ, ଗାଈ ଘିଅ ଦେଲେ ଯାଇକିରି ଭଲ୍ ଲାଗେ ମକର ଚାଉଳଟା। ଗାଈ ଘିଅ, ଏଟା ଫଳମୂଳ କାଟିଛି, ଏଟା ସେଓ, କଦଳୀ ଆଉ ଅରେଞ୍ଜ ଆଉ ଗୁରସ୍ ଟିକେ ଏଟା ଦେଇ ଦଉଛେ। ସବୁକେ ଦେଇକରି ସାନି ସୁନା ଦେବି। ଆଉ ଏଟା କାଜୁ କିସମିସ୍ ରଖିଛି, ଦେବାର୍ କଥା, ମନେ ନାଇଁ ପଡ଼ଲା ଦେବାର୍ ଲାଗି। ସକାଳ ବେଳଟା ଟିକେ ତରବର ହେଇକରି ଅଧା ଜିନିଷ ମୁଇଁ ଭୁଲି ଯାଏଁ। ଦେଖୁନ୍, ଏଟା ଭୋଗ ଲଗେଇବି, କମ୍ ଟିକେ ଭୋଗ ଲଗେଇବି, କାହିଁକି ଆଜି ଏକାଦଶୀଟା, ହେଲେ ବେଶୀ ଭୋଗ ଲଗେଇ କାଇଁ ରଖିବି। ଆଉ ଏଟା ଏତ୍କି ଭୋଗ ଲଗେଇବି, ଆଉ ଏଗୁଡ଼ାକ ସବୁ ଏ ପାଖ ପଡ଼ିଶାମାନଙ୍କୁ ଦୁଇ ଚାରି ଘରକୁ ଦେବି। ଆଉ ମୋର୍ ମକର ଚାଉଳ କେନ୍ତି ଲାଗଲା ଯେ କମେଣ୍ଟ କରବେ। ଦେଖୁନ୍, ମୁଇଁ ତ ଖାଇ ନାଇଁ ଆଜି, ହେଲେ ଏନ୍ତି କରି କରେ ସବୁଥର, ଭଲ୍ ଲାଗେ। ଠିକ୍ ଅଛି, ରଖୁଛି।